ତ ଫ୍ରେଣ୍ଡସ୍, ଯେନ୍ଟା କି ମୁମ୍ବାଇର ଆଜି ବ୍ଲଗିଂ ହେବା, ଯେନ୍ଟା କି ବାଲ୍ ଫାଲ୍ ଦେଖୁଛେ ତ ବହୁତ ଦିନ ହେଲା ବଢ଼ି ଯାଇଛେ, ତ କଟିଂ ଫଟିଂ ହେବା। ତ ଯୋଉ ମୁମ୍ବାଇର ସେଲୁନ୍ର କାଣା କ୍ୱାଲିଟି ଦେଖମା ଆରୁ କଟିଂ ଫଟିଂ ଟିକେ କର୍ମା। ବାଲ୍ ଯେନ୍ଟା କି ପୁରା ଜିରୋ ମାରା ହେବା, ସେପ୍ ଫେପ୍ ଟିକେ ହେବା। କେଁ ବୋଲୁଛୁ? ମୋରଟା ଖାଲି ସାଇଡ୍ ସାଇଡ୍ କାଟମି ନା। ତାରଟା ସାଇଡ୍ କାଟା ହେବା। ତ ଯୋଉ ମୁମ୍ବାଇର ସେଲୁନ୍ର କାଣା ଟିକେ କ୍ୱାଲିଟି ଅଛେ ଟିକେ ଦେଖମା। ଆରୁ ମୋର୍ ତ ଯେନ୍ଟା କି ଜିରୋରେ କଟିଂ ହେବା, ତ କିଛି ଜାନିନି, ତାରଟା ଟିକେ ଦେଖମା କେନ୍ତା ହେବା କଟିଂ ଯେ। ତ ଚାଲ ଯିମା ସିଆଡ଼େ, କେନ୍ତା ଅଛି ଯେ ଲୋକେସନ୍ ଟିକେ ଦେଖାମି ତମକେ। ତ ଯୋଉ ଯିମା। ତ ଦେଖି ପାରୁଥିବ କିଛି ଟାଇପ୍ର ଅଛି ଲୋକେସନ୍, ଖତରନାକ ଭିଡ଼ ଅଛି, ପୁରା ଜବରଦସ୍ତ ଭିଡ଼ ହେ। ତ ଚାଲ, ବାଲ୍ କାଟି ଆଗଲେ ନ ପହଲା ଟିକେ ନାସ୍ତା ପାନି ଟିକେ ହେଇଯିବ, ଖାନା ପିନା ଟିକେ କିଛି କର୍ମା, ଆର୍ ତାପରେ ଯେନ୍ଟା କି ବ୍ଲଗ୍ କି ଷ୍ଟାର୍ଟ କର୍ମା, ଆର୍ ବାଲ୍ ଫାଲ୍ ଟିକେ କାଟି ହେଇଯିବ। ତ ଚାଲ, ଖାନା ଯେନ୍ଟା କି ଇନେ ବନୁଛେ, ଦେଖି ପାରୁଥିବ ନାସ୍ତା ଚାଇନିଜ୍। ତ ଚାଲ, ଖାନା ପିନା ଟିକେ କିଛି କର୍ମା ଇନେ, ଆରୁ ବ୍ଲଗ୍ କି ଷ୍ଟାର୍ଟ କର୍ମା। 2000 years later. ତ ଏବେ ଯେନ୍ଟା କି ପହଞ୍ଚି ସାରନୁ ସେଲୁନ୍ ପାଖକେ, ଜଷ୍ଟ ଆଗେ ଅଛେ, ଦେଖି ପାରୁଥିବ। ତ ଚାଲ, ସେଲୁନ୍ ଭିତରକେ ଗଲା ପରେ କଟିଂ ଫଟିଂ ଟିକେ ଦେଖମା କାଣା ଅଛି। ତ ଏମାନେ ଦେଖିପାରୁଥିବ, ଏଇ ଟାଇପ୍ର ବାଲ୍ କାଟଲା। ମୁମ୍ବାଇର କଟିଂ କିଛି ଭଲ୍ ଲାଗବା ବୋଲୁଥିଲି, ଲେକିନ୍ ଇ ଜାଗାରେ ତ ଅଲଗା ଜାଗାରେ ତ ଭଲ୍ କାଟି ପାର, ଲେକିନ୍ ଇ ଜାଗାରେ ଯେନ୍ଟା କି ବାଲ୍ ଯେନ୍ଟା କି ଟିକେ ପସନ୍ଦ ନାଇଁ ଲାଗଲା, ବେକାର କାଟିଦେଲା। 220 ଟଙ୍କା ହେଇଗଲା ଡାଣି ଫାଣି ସାଙ୍ଗେ। ଫିର୍ କଟିଂ କିଛି ଖାସ୍ ନାଇଁ ଲାଗଲା। ତ ଚାଲ, ଯୋଉ ବ୍ଲଗ୍ରେ ବନିଥାଅ ଆର୍ ନଜାରା କିଛି ଟାଇପ୍ର ଅଛି, ଦେଖିପାରୁଥିବ। ତ ଚାଲ ଆଗକେ ଯିମା। ତ ଫ୍ରେଣ୍ଡସ୍, ବାଲ୍ ଯେନ୍ଟା କି ପୁରା ବେକାର କାଟି ଦେଇଛେ, ଦେଖିପାରୁଥିବ। ମୁମ୍ବାଇର ଇଜ୍ଜତ କି ବୁଡ଼େଇ ଦେବେ ହୋ ସେଲୁନ୍ ବାଲେ, ଏନ୍ତି ବେକାର କାଟି ଛାଡ଼ିଛେ। 220 ନେଇକିନା ବାଲ୍ ଡାଣି ସମୟ କିଛି ଖାସ୍ ନାଇଁ ଲାଗଲା ବୋଲନ, ପୁରା ବେକାର କାଟି ଦେଇଛେ ବାଲ୍, ଦେଖି ଏକା ପାରୁଥିବ। ତ ବ୍ଲଗ୍ କି ଯେନ୍ଟା କି ଖତମ୍ କରିଦେମୁ ନା ବୋଲେ ନେକ୍ସଟ ବ୍ଲଗ୍ରେ ଯେନ୍ଟା କି କେନ୍ ସିନ୍ ଗୁଟେ ବୁଲି ଯିମା କେନ୍ ଆଡ଼େ, ଆର୍ ଭଲ୍ ବ୍ଲଗ୍ ଗୁଟେ ବନାମା। ତ ଆଜିର୍ ବ୍ଲଗ୍ ଯେନ୍ଟା କି ଖତମ୍ କର୍ମା ବୋଲେ ବାଲ୍ କେ ବେକାର କାଟିଦେଲା, ତ ମନ୍ ତ ବେକାର ଲାଗିଗଲା। ତ ଚଲା, ନେକ୍ସଟ ବ୍ଲଗ୍ରେ ଯେନ୍ଟା କି ବହୁତ ବଢ଼ିଆ ସିନ୍ ଗୁଟେ ସାଙ୍ଗେ ଆସ୍ମା। ତ ଆଜିର୍ ବ୍ଲଗ୍ ଯେନ୍ଟା କି ପୁରା ଏ ଲେଖା ଏଣ୍ଡ କର୍ମା। ତ ଚାଲ, ମିଲମା ନେକ୍ସଟ ବ୍ଲଗ୍ରେ।